ଚାଲ, ଆମର୍ ଠେଙ୍ଗା ଧରୁ କେନ୍ତା କରୁଛେ, ବାପ ରେ। ସଲଖା, ସଲଖା, ଚାଲ। ଚାଲ, ଚାଲ, ଜଲଦି। କେନ୍ ଲଗେ ଡେଣୁ ଆଛେ ଯେ ମାରବୁ? ରହିଛନ୍ ମିଲବା, ଇ ମେସିନ୍ ଚାଲୁ କଲେ ଡେଣୁ ଡୁନା ସବ୍ ମିଲବା। ମାଛ୍ ଥିଲେ ବି ମିଲବା, ନି ଥିଲେ ବି ମିଲବା। ସାଙ୍ଗେ ସାଙ୍ଗେ ଆମର ଗୁଟେ ଜାଗା ପହଞ୍ଚି। ଦେଖ ଟିକେ, ମେସିନ୍ ଚାଲୁ କରସୁଁ, ଯେନ୍ତି କରି ମାଛ୍ ଦିନେ ଦିନେ ଧରି ପାରବା। ଆମର ବୀରବଲ ମନ୍ତ୍ରୀ ଏଇଟା। ଏଟା କେତେ ରେଞ୍ଜରୁ ଯିବା? ପିଛେ ପିଛେଟା ମାନେ ଉପରି ଦିଶୁଛେ। ଗୁଟେ ବି ନି ଯେ। ପହଞ୍ଚିଥିବା ନା ଦେଖ। ଇ ଲାଗେ। ଧର, ଧର। ଭିଡ଼ିଓ ମାନେ ସବୁ ଓହ୍ଲେଇ ନଉଛେ, ଚଲବା, ଚଲବା। ଇଟା ବତରିଆ କାମ ଭିଡ଼ିଓ ଟା। ଏଟା ବଡ଼ ବଡ଼ଟା ମାନେ ତଲେ ତଲେ। ଏ ତ ଧରି ନି ପାରବାର୍ ନା। କମ୍ ପାଏନ୍ ଥି କେଁ ଦବଉଛୁ? ଏରେ, ଜିଆ, ଜିଆ, ଜିଆ। ଅଁକରାକେ ଧରବୁ କେଁ? ମାଙ୍ଗୁର, ମାଙ୍ଗୁର ଖୁବ୍ ଡିମାଣ୍ଡ। ବଙ୍ଗାଳୀ ମତେ ଆଣିଦେବୁ ବୋଲୁଛି। ଲକ୍ଷ୍ମଣ ଯେନ୍ତି ଠିଆ ହେଇଛେ ନି କେଁ? କେତେ ଗୋଟେ କେଁଟା ଯେ। ଘଣ୍ଟେ ଘର ମାଛ ନି କେଁ ଏଇଟା। ପୁରା ପରିବାର ଭିଡ଼ି ଦିସତ୍ ରେ ବାବୁ ମାଛ ଆନଲାକେ ବାଛବା ଲାଗି। ଏ ଚିନ୍ ବିଟି, ମାଛ ନେବୁ କେଁ? ହାଁ? ମାଛ ମରା ମସିନ୍, ବ୍ୟାଟେରୀ। ତୁଣେ ଗିଲି ଦିଅ ଅଧା। କେନ୍ତି ହେ ମାଛ ଅଛି କହିଲ? ମାଛ ରେ ମାଛ। କେନ୍ ମାଛ? କେତେ ଖାଇବାରେ ହେବା କେଁ? 3-4 କେଜି।